ହ୍ୟାଲୋ ଡିୟର୍ ଷ୍ଟୁଡେଣ୍ଟ, ତମେମାନେ ଥମ୍ବନେଲ୍ ଦେଖିକି ଜାନି ପାରୁଥିବ ଆଜି ଆମେ କାଣା ଡିସ୍କସନ୍ କରମା ଆଜି। ତ ପହଲା ସମକୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ସବୁ ଷ୍ଟୁଡେଣ୍ଟମାନଙ୍କୁ, ଯେନ୍ମାନେ କି ପହଲା ମୋର୍ ଭିଡ଼ିଓ ଦେଖୁଛ, ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ ଯଦି ନା କରି, ସବସ୍କ୍ରାଇବ୍ କରିଦେବ, ଆଉ ମୋର୍ ଭିଡ଼ିଓମାନଙ୍କୁ ସବୁ ଲାଇକ୍ କରିଦେବ। ତ ତୁମେମାନେ ଜାନି ପାରୁଥିବ, ଆଜି ଆମର୍ ଓଡ଼ିଶା ପୁଲିସ୍ ଜୁନିୟର କ୍ଲାର୍କ DPO ଯେନ୍ଟା, ତାର୍ ଆନ୍ସର୍ କି ରିଲିଜ୍ କରିଦେଇଛେ। ତାର୍ ଅଫିସିଆଲ୍ ୱେବସାଇଟ୍ ହେଲା ଏଇଟା, ତୁମେମାନେ ଦେଖିପାରୁଥିବ। ଦେଖ, ଏଇଟା ଲିଖା ହେଇଛେ, ଦେଖ, OPMSSB। ଏଇଟା ତୁମେ ଗୁଗୁଲ୍ ନେଇକି ଯାଇକରି ସର୍ଚ୍ଚ କରିଦେବ ବେଲେ ତୁମର୍ ଏନ୍ତା ଖୁଲିଯିବା ଏଇଟା। ଦେଖ, ତୁମେ ଦେଖିପାରୁଥିବ ଏଇଟା ଯେନ୍ ଲିଖା ହେଇଛେ, ଏଇଟା ତାର୍ ଅଫିସିଆଲ୍ ୱେବସାଇଟ୍, ଠିକ୍ ଅଛେ? ଯେନ୍ଟାକି ଲିଖା ହେଇଛେ Odisha Police Ministerial Staff Selection Board, ତୁମେମାନେ ଦେଖିପାରୁଥିବ, ହେଲା। ନେକ୍ସଟ ତଲକେ ଯିମା ଚାଲ। ଦେଖ, ଏଇଟା ଇମ୍ପୋର୍ଟାଣ୍ଟ ଲିଙ୍କଟେ ଦେଇଛେ ଏଇଟା। ଫାର୍ଷ୍ଟରେ ତୁମେମାନେ ଦେଖିପାରୁଥିବ, link for provisional answer key and objection to the answer key for the post of junior clerk, ହେଲା। DPOର ତୁମେ ଯେନ୍ଟାକି 400 ମାର୍କ ଥିଲା, ହେଲା। ଆଉ କଟ୍ ଅଫ୍ କେତେ ଯିବା, କଟ୍ ଅଫ୍ ବିଷୟରେ ଜାନବାର୍ ଲାଗି ହେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଆଉ ମୁଇଁ ନେକ୍ସଟ ଭିଡ଼ିଓ ଆନମି ଏଇଟା, ତୁମେମାନେ ଆରାମସେ ତୁମନିକେ ପହଞ୍ଚିଯିବା ନୋଟିଫିକେସନ୍ଟା, ଠିକ୍ ଅଛେ? ତ ଚାଲ ଦେଖମା ତାପରେ କେନ୍ତା କେନ୍ତା ପ୍ରୋସେସ୍ରେ ଆମେ ଆମର୍ ଆନ୍ସର୍ କିଟା ଦେଖିପାରମା, ହେଲା। ଇନ ଯେନ୍ ଇଟା ନ୍ୟୁ ଦେଇଛେ, ଏଟାକେ କ୍ଲିକ୍ କରିଦେମା। କ୍ଲିକ୍ କରିଦେମା ବେଲେ ଫେର୍ ଗୁଟେ ଫ୍ରଣ୍ଟ ପେଜ୍ଟେ ଖୁଲିଦେବା, ହେଲା, ସେକେଣ୍ଡ ନମ୍ବର ପେଜ୍, ହେଲା, ଯେନ୍ଟା DPOର ଏଇଟା ଦେଖିପାରୁଥିବ ତୁମେ। ତାପରେ ନେକ୍ସଟ ପେଜ୍ ନିକି ଯିମା ଚାଲ। ନେକ୍ସଟ ପେଜ୍ ଦେଇଛେ, ତୁମେମାନେ ଦେଖିପାରୁଥିବ। ଦେଖ, ରୋଲ୍ ନମ୍ବର ପହଲା ଦେଇଛେ, ଇନ ରୋଲ୍ ନମ୍ବର ଏଣ୍ଟର କରବ, ହେଲା। ଆଉ ଗୁଟେ ଇନ ପାସୱାର୍ଡ଼ କି ଆମର୍ ଡେଟ୍ ଅଫ୍ ବାର୍ଥ ଯାହାଟା ଯେତେ ସେତ୍କି ଡେଟ୍ ଅଫ୍ ବାର୍ଥ ହେଟା ସବୁ ଇନ କାଣା କରବ, ଟାଇପ୍ କରି କରି ଆନ୍ସର୍ କିଟା ଦେଖିପାରବ ସଭେ, ଠିକ୍ ଅଛେ, ହେଲା। ଆନ୍ସର୍ କି ଦେଖଲା ବେଲେ ଦେଖ, ଇନ ଗୁଟେ ଦେଇଛେ DDMMYYYY ଦେଇଛେ, ହେଲା। ପହଲା ତୁମର୍ ଡେଟ୍ ଦେବ, କେତେ ଡେଟ୍ରେ ଆଏ, ତାପରେ କେନ୍ ନମ୍ବର ମନ୍ଥରେ ଆଏ ସେଟା ବି ଦେବ, ମନ୍ଥ ଦେବ। ତାପରେ ଯାଇ ତୁମେ ଇୟର୍ ଦେଇକରି ସବମିଟ୍ କରବ। ଏଇଟା ଲଗ୍ଇନ୍ କରିଦେବ ବେଲେ ତୁମର କାଣା ହେବା, ଆନ୍ସର୍ କିଟା ଆପେ ଆପେ ବାହାରି ଯିବା ସେଟା, ହେଲା। ଆଉ ଆନ୍ସର୍ କି ବାହାରଲା ପରେ ଦେଖ, ସେନ ପେପର୍ 1, ପେପର୍ 2 ବୋଲି ବାହାରବା। ଦୁଇ ପେପର୍କେ ତୁମେ ଆରାମସେ ଦେଖିପାରବ, ଠିକ୍ ଅଛେ? ଦେଖ, ଏତ୍କିଟା ତୁମେ କରି।